ନାରିୟଲ ପେର୍ କେନ୍ତା ଦିଶୁଛେ, ପ୍ଲିଜ କମେଣ୍ଟ କରବେ। Like, share and subscribe. Bye. ଦେଖୁନ୍ ଫ୍ରେଣ୍ଡ, ନାରିୟଲ ପେର୍। ଟିନ୍ ଟିନ୍। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଆଉ ଯେନ୍ମାନେ ଯଦି ଚ୍ୟାନେଲରେ କିଏ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ ନୁହେଁ କର, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ତାର ସାଙ୍ଗେ ସାଙ୍ଗେ ତାର ସାଇଡ୍ରେ ଯେନ୍ ବେଲ୍ ଆଇକନ୍ ଅଛେ ସେଟା ବି ପ୍ରେସ୍ କରିଦେବେ, ତ ଆପଣମାନେ ମୋର୍ ଭିଡ଼ିଓର ନୋଟିଫିକେସନ୍ ପାଇଯିବେ। ଟାଇମ୍ ହେଇଗଲାନ ପୁରା 12:20। ତ ଆମର ରନ୍ଧାବଢ଼ା ଟିକେ ଅଧା ହେଇଛି, କର୍ଲା ଶାଗ ହେଇଥିଲା, ସେଟା ଟିକେ ମୁଇଁ ଟେଷ୍ଟ କରୁଥିଲି। ମତେ ଆକ୍ଚୁଆଲି ଗରମ ଗରମ ଖାଇଲେ ଭଲ୍ ଲାଗ୍ସି, ଭାତ ସାଙ୍ଗେ ଭଲ୍ ନାଇଁ ଲାଗେ। ଆଉ ଗଲେ କେଲା ଭଜା ଭାଜବାର ଅଛେ, ଆଉ ଲଲତା ଶାଗ, ଯେନ୍ଟାକି ଆମର ବାରିରୁ ଅଣା ହେଇଥିଲା। ଦେଖୁନ୍ ଆମର ଲିପିକେ। କାଁ ଲିପି? ମ୍ୟାଜିକ୍ ଦେଖାମେ। ମ୍ୟାଜିକ୍ ଦେଖାବୁ, ଦେଖା। ଏଟା କାଣା ମ୍ୟାଜିକ୍ ରେ? ଏନୁ ତେନୁ ଫୋନ୍ ନାଇଁ ଦିଶବାର। ଆଉ ଯେନୁ ଆସନ୍, ହେନୁ ହିଁ ନାଇଁ ନା। ତ ନାରିୟଲ ପେର୍ ତ ଦେଖ। କିଏ ବନେଇ ଦେଇଛ? ମାମା। ଓ ମାଇ ଗଡ୍। ଫ୍ରେଣ୍ଡସ୍, ମୁଇଁ ଯେନ୍ କପି ଦେଖୁଥିଲି, ସେଟା ହଉଛେ ଅକ୍ସିଜେନ୍ ସିଲିଣ୍ଡର କେତେ କାଣା ଗଲା ଆଏଲା, ସେଥିର୍ ଲିଷ୍ଟ ଅଛେ। ତ ମୋର୍ ହଜବେଣ୍ଡ ସମ୍ବଲପୁରର ସମ୍ବଲ ଗ୍ରୁପର ମେମ୍ବର ଆନ୍, ସେ ଗୁଟେ ସୋସିଆଲ ୱାର୍କର ବି ଆନ୍। ତାଙ୍କର ସମ୍ବଲ ଗ୍ରୁପରୁ ଏ କୋଭିଡ ପେସେଣ୍ଟ ମାନକେ ଅକ୍ସିଜେନ୍ ସିଲିଣ୍ଡର ଫ୍ରିରେ ଦିଆ ହଉଛେ। ତ ସେଥିର୍ ଲିଷ୍ଟ ଏ, ଯେନ୍ଟା କି ଆମର ମଣ୍ଡପରେ ରଖା ହେଇଛେ। ଆଉ ଇଏ ସେଥିର୍ କାର୍ଯ୍ୟଭାର କରୁଛନ୍। ତ ସେଥିର୍ ଲିଷ୍ଟ ଥିଲା, ତ ମୁଇଁ ଟିକେ ଚେକ୍ କରୁଥିଲି। ଫ୍ରେଣ୍ଡସ୍, ଦେଖୁନ୍ ଆଜିର ମେଘ କେତେ ମସ୍ତ ଲାଗୁଛେ। ଏସିର ପାନି ପଡୁଛେ। ସତେ ଯେନ୍ତି କିଏ ଡ୍ରଇଂ ଆଙ୍କି ଦେଇଛେ ଲେଖେ ଲାଗୁଛେ। ଫ୍ରେଣ୍ଡସ୍, କେଲାକେ ଭାଜବାର୍ ଲାଗି ଫାର୍ଷ୍ଟ ତାକେ ସ୍ଲାଇସ୍ରେ କାଟିଦେବେ। ତାପରେ ସେଥିରେ କର୍ଣ୍ଣଫ୍ଲୋର୍ 2 ଚାମଚ, ବେସନ 1 ଚାମଚ, ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ଆଉ ସବଜି ମସଲା ଦେଇକିନା ତାକେ ଭଲ୍ କରି ମିଶେଇ ଦେବେ। ଦେନ୍ ତାୱାରେ ତେଲ ଦେବେ, ତାପରେ ଗୁଟେ ଗୁଟେ କରିକିନା କେଲାକେ ସେଥି ସ୍ପ୍ରେଡ୍ କରିଦେବେ। ତାର୍ ଉପରେ ବି ଟିକେ ତେଲ ଦେଇଦେବେ। ତାପରେ ଗୁଟେ ସାଇଡ୍ ହେବାର୍ ତକ୍ ଆପଣମାନେ ୱେଟ୍ କରବେ। ଗୁଟେ ସାଇଡ୍ ହେଇଗଲେ ତାପରେ ଆପଣ ପଲଟେଇ ଦେବେ। ଫ୍ରେଣ୍ଡସ୍, ଦେଖୁନ୍, ଗୁଟେ ସାଇଡ୍ ହେଇଗଲାନ, ତ ମୁଇଁ ତାକେ ପଲଟେଇ ଦଉଛେଁ। ଦେଖୁନ୍, ପୁରା ରେଡିଶ୍ କଲର୍ର ମସ୍ତ ଗୋଲ୍ଡେନ୍ ଗୋଲ୍ଡେନ୍ ଦିଶୁଛେ। ତ ରେଡି ହେଇଯିବା ଆମର୍ କେଲା ଭଜା। ମସ୍ତ ଲାଗ୍ସି। ଆପଣମାନେ ବି ଏନ୍ତେ କେଲା ଭଜା କରି ଦେଖବେ, ଏଟା ବହୁତ ହେଲ୍ଦି ଜିନିଷ୍ ବି ଏ। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପ୍ରାୟ 5। ତ ଆମର୍ ନାସ୍ତା ବନା ଚାଲିଛେ। ଆଜି ନାସ୍ତାରେ ଥିଲା ପାଓ ଭାଜି। ହ୍ୟାଲୋ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 6। Good evening friends. ମୁଇଁ ନାସ୍ତା କରିକିନା ଉପରେ ଆସିଲିନ। ଆଜି ବନେଇଥିଲି ପାଓ ଭାଜି, ବହୁତ ବଢ଼ିଆ ଟେଷ୍ଟି ହେଇଥିଲା। ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ମେମୋରିଟେ ସେୟାର କରବା ଲାଗି ଯାଉଛେଁ, ଯେନ୍ଟା କି ମୋର୍ ଛୋଟ ଟାଇମ୍ର ଫଟୋ ମାନେ ଆଉ ଗୁଟେ ହ୍ୟାବିଟ୍ ବିଷୟରେ ବି କହେମି। ତ ଫାର୍ଷ୍ଟ ଆମେ ଫଟୋ ଦେଖିଦେମା। ଚାଲୁନ୍ ଫ୍ରେଣ୍ଡସ୍, ଦେଖୁନ୍, ଏଟା ହଉଛେ ମୁଇଁ ଆଉ ଏଟା ହଉଛେ ମୋର୍ ସାଙ୍ଗ, ମୋର୍ ବେଷ୍ଟ ଫ୍ରେଣ୍ଡ। ଦେନ୍ ଏଟା ଦେଖୁନ୍ ମୋର୍ ସାନ୍ ବେଲର୍ ଫଟୋଟେ। ଆଉ ମୁଇଁ କେନ୍ତେ ଦିଶୁଛେଁ, ପ୍ଲିଜ୍ କମେଣ୍ଟ କରିକିନା କହେବେ। ଏଟା ମୁଇଁ 7th ପଢୁଥିଲି, ମୋର୍ ବର୍ଥଡେ ଟାଇମ୍ର। ଦେଖୁନ୍, ମୋର୍ ଫ୍ରେଣ୍ଡ ମାନେ ଅଛନ୍ ଆଉ ମୋର୍ ନାନୀ, ଯିଏ କି ମୋର୍ ଆଇଡିଆଲ ନାନୀ ଆନ୍। ଫ୍ରେଣ୍ଡସ୍, ମୁଇଁ ଏଟା ପଢୁଥିଲି 9th। ଏଟା ବି ମୁଇଁ, ଆଉ ଏଟା ମୋର୍ ଆଇଡିଆଲ ନାନୀ, ଯିଏ କି ଆମ ଘର ପାଖେ ରହୁଥିଲେ। ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା ଗୁଟେ ଫଟୋ। ମୁଇଁ କ୍ଲାସ୍ 6ରେ ଥିଲି। ଏଟା ବଡ଼ ବାପା ଘିଚିଥିଲେ। ମତେ ସୋର୍ ଅଛେ, ମତେ କାଣା ଗୁଟେ ବୁକ୍ଟେ କି କାଣା ଗୁଟେ କହେଲେ, ତୁଇ କେତେ ଧ୍ୟାନ ସେ ପଢ଼ି ପାରସୁ, ପଢ଼ ତ କହେଲେ। ତ ମୁଇଁ ଏନ୍ତେ ପଢ଼ୁଥିଲି ଆଉ ସେ ଫଟୋ କ୍ଲିକ୍ କରିଥିଲେ। ଏଟା ଦେଖୁନ୍, ମୋର୍ ବହୁତ ଛୁଆ ବେଲର୍ ଫଟୋ ଏ। ଏଟା ମୋର୍ ମା, ତ ମା ସାଙ୍ଗେ ଏଟା ମୁଇଁ ଅଛେଁ। ଦେଖୁନ୍, ମତେ ଶାଢ଼ୀ ପିନ୍ଧେଇ ଦେଇଛନ୍। ମୁଇଁ କେନ୍ତେ ଦିଶୁଛେଁ, ପ୍ଲିଜ୍ କମେଣ୍ଟ କରବେ। ଦେଖୁନ୍ ଫ୍ରେଣ୍ଡସ୍, ଏଟା ମୋର୍ ଗ୍ରାଜୁଏସନ୍ ଜଷ୍ଟ କମ୍ପ୍ଲିଟ୍ ହେଇଥିଲା, ଏଟା ମୋର୍ ମ୍ୟାରେଜ୍ ଜଷ୍ଟ ଠିକ୍ ହେଇଥିଲା, ତ ଏଇ ତାଙ୍କର୍ ଘରକେ ଏଇଟା ଫଟୋ ଦିଆ ହେଇଥିଲା। ତ ମୁଇଁ କେନ୍ତେ ଦିଶୁଛେଁ, ଆପଣମାନେ ପ୍ଲିଜ୍ କମେଣ୍ଟ କରବେ। ଆଉ ସେ ଟାଇମ୍ରେ ମୁଇଁ ବହୁତ ପତଲା ଥିଲି। ଦେଖୁନ୍ ଆପଣମାନେ, ଆଉ ବହୁତ ସିମ୍ପଲ୍, କିଛି ମେକଅପ୍ ବି ନାଇଁ ନଉଥାଏ। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହଉଛେ ମୁଇଁ। ସେତେବେଳେ ଆମ ସୁନ୍ଦରଗଡ଼ରେ କ୍ୱାର୍ଟର ରହୁଥିଲୁ, ବାପା ସର୍ଭିସ କରୁଥିଲେ ଫରେଷ୍ଟ ଅଫିସରେ। ଆଉ ଏଇଟା ମୋର୍ ବଡ଼ ଭାଇ, ଆଉ ଏଇଟା ମୋର୍ ସାନ ଭାଇ, ମଝିଆ ଭାଇ, ତା ତଲେ ଗୁଟେ ସାନ ଭାଇ ଅଛେ। ତ ଏଇଟା ମୁଇଁ ଏ। ମାନେ ଯାହାହେଲେ ବି ଆଗର୍ ଫଟୋ ମାନକେ ଦେଖିଲେ ମେମୋରି ତାଜା ହେଇଯାଏସି, ବହୁତ ଭଲ୍ ଲାଗ୍ସି ବହୁତ ଦିନ ପରେ ଦେଖିଲେ। ଦେଖୁନ୍ ଫ୍ରେଣ୍ଡସ୍, ଏଇଟା ବି ବହୁତ ଦିନର ଫଟୋଟେ ଏ। ବୋଧେ ମ୍ୟାରେଜ୍ ହେଇଥିଲା କି, ହଁ, ମ୍ୟାରେଜ୍ ପରର ହିଁ ଫଟୋ ଏ। ଦେଖୁନ୍ କେତେ ପତଲା ଥିଲି, ଡ୍ରେସ୍ରୁ ଆପଣମାନେ ଗେସ୍ କରୁଥିବେ। ଆଉ ଏଇଟା ଗୋଟେ ମୋର୍ ଛୁଆ ବେଲର ଫଟୋ, ମୋର୍ ଆଇଡିଆଲ ନାନୀ। ଫ୍ରେଣ୍ଡସ୍, ମୋର୍ ପାଖେ ଯେତେ ଫଟୋ ଥିଲା ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଉ ଗୋଟେ ହ୍ୟାବିଟ୍ ବିଷୟରେ ବି କହବାର୍ ଲାଗି ଚାହୁଁଛେ। ମୁଇଁ କେବେ ଚା ନାଇଁ ପିଏ। କାଁ ଯେ ନାଇଁ ପିଏ, ତାର୍ ପଛେ ବି ଗୋଟେ ଷ୍ଟୋରିଟେ ଅଛେ। ମାନେ ଆକ୍ଚୁଆଲି ମୁଇଁ ଯେତେବେଲେ ଛୋଟ୍ ଥିଲି, ମାନେ ମୋର୍ ସରୁଛେ କ୍ଲାସ୍ 1 ବୋଧେ ନାଇଁ ପଢ଼ିଥାଇନ, ଏନ୍ତେ ରଥ ଟାଇମ୍ରେ ଗାଁକେ ଯାଇଥିଲୁ, ତ ସେନୁ ଆଣିଥିଲି ଏତେ ଛୋଟ୍ ଛୋଟ୍ କପ୍, ହ୍ୱାଇଟ୍ କଲର୍ର କପ୍ ଆଉ ପ୍ଲେଟ୍, ପ୍ଲାଷ୍ଟିକ୍ର, ଯେନ୍ଟା କି ଛୁଆମାନେ ଖେଲସନ୍, ଖେଲବାର୍ ଲାଗି ଆଣିଥିଲି। ଆଉ ସେନେ ଗୋଲ୍ଡେନ୍ କଲର୍ର ବର୍ଡର ଥିଲା, ବହୁତ ବଢ଼ିଆ ମସ୍ତ ଦିଶୁଥିଲା। ତ ମୋର୍ ମାକେ ଜିଦି କଲି, ମା, ମୁଇଁ ଏଥିରେ ଚା ପିଇମି ବୋଲି। ତ ମା ସେଥିରେ ଚା ଦେଲେ, ମୁଇଁ ଜଷ୍ଟ ଏନ୍ତେ ଉଠାମି କହୁଛେ, ପିଇମି କହୁଛେ କି କପ୍ଟା ପଡ଼ିଗଲା, ଚା ପଡ଼ିଗଲା ମୋର୍ ପାଦେ। ତ ପୁରା ବହୁତ ଜଲ୍ଲା, ମୁଇଁ ତ ପୁରା ଉଠିକିନା ପୁରା ତଡ଼ପି ଗଲି ପୁରା। ତାପରେ ବହୁତ କାନ୍ଦଲି କାନ୍ଦଲି, ଆର ଦିନ ଯେ ସେଟା ଫୁଟକା ଲେଖେ ହେଇଗଲା। ତ ସେଟା ପୁରା ମାନେ କେତେ 15 ଦିନ ପୁରା ଲାଗିଗଲା ଠିକ୍ ହେବାର୍ ଲାଗି। ତାର୍ ଦାଗଟା ବି ବହୁତ ଦିନ ଯାଏ ଥିଲାନ, ମାନେ ପୁରା ଇଣ୍ଡିଆର ମ୍ୟାପ୍ ଲେଖେ ହେଇଯାଇଥିଲା। ମୁଇଁ ସମସ୍ତେ କହୁଥିଲି, ଦେଖୁନ୍, ଚା ପଡ଼ିଯାଇଛେ, ମୋର୍ ଇଣ୍ଡିଆର ମ୍ୟାପ୍ ଲେଖେ ହେଇଯାଇଛେ ବୋଲି। ବହୁତ ଦିନ ପରେ ତାପରେ ଛାଡ଼ଲା। ଆଉ ସେଥିଲାଗି ବେଲେ ମତେ ଆଉ ଚା ପିଇବାର୍ ଲାଗି ମନ୍ ବି ନାଇଁ ଲାଗଲା। ତ ମୁଇଁ ସେତେ ଦିନ ହେଲାନ ଆଉ ଚା କେବେ ନାଇଁ ପିଇବାର୍ କି ଆଉ ଫ୍ୟୁଚର୍ ବି କେବେ ନାଇଁ ବି ପିଏ। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓକେ ଆମେ ଏଣ୍ଡ କର୍ମା। ଯଦି ଆଜିର୍ ଭିଡିଓ ଆପଣମାନକେ ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆଉ କମେଣ୍ଟ ବି କରବେ। ଆଉ ଯଦି ଚ୍ୟାନେଲ୍ରେ କିଏ ନୂଆ ଅଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ ଆଉ ବେଲ୍ ଆଇକନ୍ ବି ପ୍ରେସ୍ କରିଦେବେ, ତ ଆପଣମାନେ ମୋର୍ ଭିଡିଓର ନୋଟିଫିକେସନ୍ ପାଇଯିବେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଗୁଟେ ନୂଆ ଭିଡିଓରେ ଦେଖାମା। Till then, bye bye.